ତ ଆଜ୍ଞାମାନେ ଜୁହାର, ମୋର୍ ନାଁ ଅଜିତ, ଆଉ ଆପଣମାନକୁ ଅଖାଡୁ ସମ୍ବଲପୁରୀର ଆଉ ଗୁଟେ ଭିଡିଓକେ ସ୍ୱାଗତ। ତ ଆଜ୍ଞାମାନେ, ଆପଣ ଯେନ୍ତା କି ଜାନି ପାରୁଛନ୍ ଯେ ରବିବାର ଦିନଟା ହଉଛେ ଛୁଟି ଦିନ, ଆଉ ଆଜିର୍ ଦିନକେ ସବୁ ସ୍କୁଲ, ସବୁ କଲେଜ, ସବୁ ଯାହା କିଛି ଅଛେ ସବୁ ଛୁଟି ଥିସି। ବୋଲେ ସେନ ତ ପଢ଼ାପଢ଼ି ନି ହୁଏ, କିନ୍ତୁ ଆଜିକା ଆମେ ଅଖାଡୁ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ପଢ଼ାପଢ଼ି ଟିକେ କରିଦେମା, ଯେନ୍ଥିରେ କି ଆପଣମାନେ କେତେଟା କ୍ୱେଶ୍ଚନ୍ ବା ପ୍ରଶ୍ନ ପଚରାଇଛନ୍, ସେଥିର ଉତ୍ତର ମୁଇଁ ଦେବାର୍ ଲାଗି ଯାଉଛେଁ। ତ ସେଥିର ଭିତରୁ ପହେଲା କ୍ୱେଶ୍ଚନ୍ ପଚରାଇଛନ୍ ଆଜ୍ଞାମାନେ, ଯେନ୍ଟା କି ବଲାଙ୍ଗୀରିଆ ବାବୁ ୟୁଟ୍ୟୁବ୍ ଚ୍ୟାନେଲ୍ ପଚରାଇଛନ୍ ଯେ ଆପଣଙ୍କର ଭିଡିଓ ଦେଖିକରି ବହୁତ ଭଲ୍ ଲାଗୁଛେ, ଯେହେତୁ ଆମେ କନ୍ୟାକୁମାରୀ ନ ଥାଇକରି ବି ସମ୍ବଲପୁରୀରେ ଭିଡିଓ ଦେଖିପାରୁଛୁଁ, ବହୁତ ଭଲ୍ ଲାଗୁଛେ, ସବୁ ସୁବିଧା ସୁଯୋଗ ଆମେ ଜାଣିପାରୁଛୁଁ। ବହୁତ ବହୁତ ଧନ୍ୟବାଦ ବଲାଙ୍ଗୀରିଆ ବାବୁ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ନେକ୍ସଟ କ୍ୱେଶ୍ଚନ୍ ପଚରାଇଛନ୍ ଲଭ୍ ମିମ୍ସ ବୋଲିକରି, ସେମାନଙ୍କର ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍, ସେମାନେ ପଚରାଇଛନ୍ କି ତୁମର ମନ୍ଥଲି ଇନକମ୍ କେତେ? ତ ମୋର୍ ମନ୍ଥଲି ଇନକମ୍ ୟୁଟ୍ୟୁବ୍ ଚ୍ୟାନେଲ୍ରୁ ହଉଛେ 5000ରୁ 10,000 ଭିତରେ, ଏଭାରେଜ୍ ହିସାବେ ଆମେ ମାନି ନେମା। ତ ଯେନ୍ ମାସେ ଯେତେ ହେଇପାରେ, ଆଡଭର୍ଟାଇଜ୍ ହିସାବେ ଡିପେଣ୍ଡ ହେ, ଭ୍ୟୁଜ୍ ଉପରେ ଡିପେଣ୍ଡ ହେ। ତ ହେଥିରେ କିଛି ମାନେ ଗ୍ୟାରେଣ୍ଟି ନ ଯେ କେନ୍ ମାସେ କେତେ ହେବା, ବାକି 5000ରୁ 10,000 ଭିତରେ ୟୁଟ୍ୟୁବ୍ର ମନ୍ଥଲି ଇନକମ୍ ମୋର୍ ହେ। ତାପରେ ନେକ୍ସଟ କ୍ୱେଶ୍ଚନ୍ ପଚରାଇଛନ୍ FM star production. ତ ସେମାନେ ପଚରାଇଛନ୍ କି କେତେ ଭ୍ୟୁଜ୍ରେ କେତେ ଟଙ୍କା ଆଏସି, ମାନେ ୟୁଟ୍ୟୁବ୍ରେ କେତେ ଭ୍ୟୁଜ୍ ଗଲେ କେତେ ଟଙ୍କା ଆଏସି। ତ ମୁଇଁ କହିଦେବାର୍କେ ଚାହୁଁଛେଁ, ଯଦି ଆପଣଙ୍କର ଟେକ୍ନୋଲୋଜି ଚ୍ୟାନେଲ୍ ଅଛେ ବୋଲେ ଆପଣଙ୍କର 3000ରୁ 4000 ଭ୍ୟୁଜ୍ରେ $1 ଆଏସି, $1ର ମୂଲ୍ୟ ହଉଛେ 72 ଟଙ୍କା। ଆଉ ଯଦି ଆପଣଙ୍କର ଏଣ୍ଟରଟେନମେଣ୍ଟ ଚ୍ୟାନେଲ୍ ଅଛେ ବୋଲେ 10,000ରୁ 12,000 ଭ୍ୟୁଜ୍ରେ $1 ଆଏସି, ଯାହାର ମୂଲ୍ୟ ହଉଛେ, ଆପଣଙ୍କୁ କହିଦେଲି, $1ର ମୂଲ୍ୟ ହଉଛେ 72 କି 70 ଟଙ୍କା ଅଛି ଇହାଦେ। ତ ନେକ୍ସଟ କ୍ୱେଶ୍ଚନ୍ ପଚରାଇଛନ୍ ଗୋପୀନାଥ ସାହୁ, ସେମାନେ ପଚରାଇଛନ୍ କି ଇ ମୁଦ୍ରା ଲୋନ୍ କେଭେ ଆସ୍ବା, ସେଥିର୍ ବାବଦରେ ଇନଫରମେସନ୍ ଦିଅ। ତ ସେଥିର୍ ବାବଦରେ ତ ବ୍ୟାଙ୍କ ବାଲେ ବି ଇନଫରମେସନ୍ ଦେଇ ନି ପାରବାର୍, ମୁଇଁ ସେଥିର ଲାଗି କିଛି ଇନଫରମେସନ୍ ଇହାଦେ ବି ଦେଇ ନି ପାରେ। କାଏଁ ହେଲେ ବୋଲେ ଇଥରର୍ ବାବଦରେ କିଛି କନଫର୍ମ ନାଇନ କେଭେ ଚଲବା କାଣା, ବାକି ଯେଭେ ଚଲବା ମୁଇଁ ଆପଣମାନକୁ ଜଣେଇଦେମି, ଆପଣ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେଇଥୁନ୍, କିଛି ଅସୁବିଧା ନି ହୁଏ। ତ ନେକ୍ସଟ କ୍ୱେଶ୍ଚନ୍ ପଚରାଇଛନ୍ ଆରକେ ରକଷ୍ଟାର ରୁକୁ ସୁନା ବାଘ। ତ ଇଟା କାଣା ସତେ ସେ ଆମର୍ ରୁକୁ ସୁନା ଦାଦା ଯେନ୍ କି ସିଙ୍ଗର ଅଛନ୍ ସେମାନେ ଅନ୍? ତ ଦେଖବାର୍କେ ଗଲେ ନେଇ ସେ, ଇଟା ସେ ସତଟା ନେଇ ସେ, ବାକି ତାଙ୍କର୍ ଗୁଟେ ବହୁତ ବଡ଼ ଫ୍ୟାନ୍ଟେ ଅନ୍ ଯେ ସେଥିର୍ ଲାଗି ୟୁଟ୍ୟୁବ୍ର ପ୍ରୋଫାଇଲ୍ ନାଁରେ ତାକର୍ ନାଁ ହିଁ ଦେଇ ଦେଇଛନ୍, ଆରକେ ରକଷ୍ଟାର ରୁକୁ ସୁନା ବାଘ ବୋଲି ଦେଇ ନେଇଛନ୍। ଆର୍ ଲାଷ୍ଟକେ ତାକର୍ ଟାଇଟଲ୍ ଅଛେ ଯେନ୍ଟା କି ବାଘ ବୋଲି ଅଛି। ତ ସେମାନେ ପଚରଉଛନ୍ କି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ଟେ କେନ୍ତା ଖୁଲି ହେବା, ସେଟା ଟିକେ କହୁନ୍ ଦାଦା। ତ ଆପଣମାନକର୍ ଲାଗି ମୁଇଁ ପହେଲା ଭିଡିଓକେ ନେଇ ଆସିଛେ, ତ ୟୁଟ୍ୟୁବ୍ ଚ୍ୟାନେଲ୍ର ପହେଲା ଭିଡିଓରେ ଦେଖିପାରୁଥିବେ, ସେଠାନେ କେନ୍ତା ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲା ହେସି, ସେଥିରେ କୁହାହେଇଛେ, ତ ଆପଣ ସେଟା ଦେଖିକରି କରିଦଉନ୍ ସବୁ କିଛି। ତାପରେ ନେକ୍ସଟ କ୍ୱେଶ୍ଚନ୍ ପଚରେଇଛନ୍ ଯେନ୍ଟା କି ବିନୋଦ ବାଘ, ସେମାନେ ପଚରଉଛନ୍ କି ମୋର୍ କାଲିଆ ପଇସା ପଡ଼ବା କେଁ? ଯଦି ମୋର୍ ହାତେ କାଲିଆ ପଇସା ଥିତା ବୋଲେ ମୁଇଁ ସମକିରର୍ ଆକାଉଣ୍ଟରେ ପକେଇ ଦେତି। ବାକି କାଁ କରବେ, ସେ ଓଡ଼ିଶା ଗଭର୍ନମେଣ୍ଟ ବି ଦଉଛେ ସେ ପଇସାଟା, ହେଲେ ଯେନ୍ କର୍ମଚାରୀ ମାନେ ନି ଅଛନ୍, ଯେନ୍ ମାନେ କାମ୍ କରୁଛନ୍ ଇ ଡିପାର୍ଟମେଣ୍ଟ ମାନକୁ, ସେମାନେ ହିଁ ସେ ପଇସାକେ ନି ପକାବାର୍ ଆଜ୍ଞାମାନେ। ତ ଭୁଲ୍ ଗଭର୍ନମେଣ୍ଟର ବି ନି ଥିବା ମୋର୍ ହିସାବେ, କାଏଁ ହେଲେ ବୋଲେ ସେ ସ୍କିମ୍ କରୁଛେ ଆଉ ପଇସା ପତର୍ ଦଉଛି, ବାକି ତଲର୍ ଲୋକମାନେ ସବୁ ଖେଇ ଦଉଛନ୍ ପଇସା ପତର୍, ଆଉ ସେମାନେ ହିଁ ନି ପକାବାର୍ ପଇସା। ମୁଇଁ ଭାବୁଛେଁ ସେମାନକର୍ ହିଁ ମାନେ ଦୋଷ୍ ଅଛେ ଇ ଭିତରେ। ତ ତାପରେ ନେକ୍ସଟ କ୍ୱେଶ୍ଚନ୍ ପଚରେଇଛନ୍ ଲଲିତ ସାହୁ। ସେମାନେ ପଚରେଇଛନ୍ କି ଦାଦା, ତୁମର୍ ମାଇଣ୍ଡ ଗୁଗୁଲ ମାଇଣ୍ଡ କେଁ, ତୁମେ ସବୁ କଥା ଜାନସ ଯେ? ତ ମୁଇଁ କହିଦେବାର୍କେ ଚାହୁଁଛେ, ମୋର୍ ମାଇଣ୍ଡ କେନ୍ସି ଗୁଗୁଲ ମାଇଣ୍ଡ ନେଇସି, ବାକି ମୁଇଁ ଗୁଗୁଲରୁ ସର୍ଚ୍ଚ କରି କରି ସବୁ ଇନଫରମେସନ୍ ମାନେ ଦେସି, ଯେନ୍ଟା ଜାନିଥିସି ମୁଇଁ ନିଜେ ଏଖା ଦେଇଦେସି, ଆଉ ଯେନ୍ଟା ନି ଜାନିଥାଏ ସେଟା ଗୁଗୁଲରୁ ମାନେ ସର୍ଚ୍ଚ କରି କରି, ବହୁତ ସର୍ଚ୍ଚ କରି, ସବୁଆଡ଼ୁ ପଚରେଇ ଉଚରେଇ କରି ମୁଇଁ ଆପଣମାନଙ୍କୁ ଆନ୍ସର୍ ଦେବାର୍ ଲାଗି ଚେଷ୍ଟା କରସି, ଆଉ ସବୁ ପ୍ରମାଣର ସହିତ ହିଁ ଆନ୍ସର୍ ଦେସି, ମୁଇଁ ଫେକ୍ ଆନ୍ସର୍ ନି ଦିଏଁ। ତ ନେକ୍ସଟ କ୍ୱେଶ୍ଚନ୍ ପଚରେଇଛନ୍ ସୁବ୍ରତ ସାହୁ। ସେମାନେ ପଚରେଇଛନ୍ କି ଦାଦା, ତୁମର୍ ଯେନ୍ ଅଖାଡୁ ବିଲେଇ ଭିଡିଓ ଛାଡୁଥିଲ, ସେଟା କେନ୍ତା ନି ଛାଡ଼ବାର୍, ସେଟା ଟିକେ ଛାଡ଼। ତ ମୁଇଁ ସେଟା ବି ଛାଡ଼ମି ଆଜ୍ଞାମାନେ, ଟିକେ ବାଗିର୍ ମତେ ଟାଇମ୍ ଦଉନ୍, ଇହାଦେ ଟାଇମ୍ ଟିକେ ନି ମିଲବାର୍। ତାର୍ ସାଙ୍ଗେ ଯଦି ସେଟାକେ ଆପଣ ଛାଡ଼ବାର୍ ଲାଗି ଚାହୁଁଛନ୍ ବୋଲେ, ଯଦି ଆପଣ ସେ ଭିଡିଓ ମାନେ ସେନ୍ତା ଭିଡିଓ ଜାନବାର୍ ଲାଗି ଚାହୁଁଛନ୍, କେନ୍ତା ବନାସନ୍ ସେଟା ଶିଖବାର୍ ଲାଗି ଚାହୁଁଛନ୍ ବୋଲେ, ସେ ଭିଡିଓ ଆପଣମାନକର୍ ଲାଗି ମୁଇଁ ଦେମି, ଆପଣ ହିଁ ବନେଇ ପାରବେ। ଅଖାଡୁ ବିଲେଇ କାଣା, ଆର୍ କେଁ କେଁ ବିଲେଇ, ଅଖାଡୁ କୁକୁର୍, ଅଖାଡୁ ବଲଦ୍, ଅଖାଡୁ ଯାଣା ବନାବେ, ଅଖାଡୁ ପୋଡ଼ ବି ବନାଲେ ଚଲବା। ତ ସେ ଭିଡିଓ ମୁଇଁ ଆପଣମାନକୁ ଶିଖେଇଦେମି, ଆପଣ କେନ୍ତାରେ ବନେଇ ପାରବେ ସେଟା। ତ ନେକ୍ସଟ କ୍ୱେଶ୍ଚନ୍ ପଚରେଇଛନ୍ ରିଙ୍କୁ ସାହୁ। ସେମାନେ ଇଂଲିଶରେ ଗୁଟେ କ୍ୱେଶ୍ଚନ୍ ପଚରେଇଛନ୍। ସେମାନେ ପଚରେଇଛନ୍ କି "Do you hope get famous one day?" ବୋଇଲେ ତୁମେ ଦିନେ ଆଗକେ ଦିନେ କେଭେ ଫେମସ୍ ହେବାର୍ ଲାଗି ଚାହୁଁଛ କେଁ? ତ ଇଟା ମୋର୍ ହାତେ ନେନ, ଇଟା ଆପଣଙ୍କର ହାତେ ଅଛେ। ଆପଣ ଯଦି ଚାହିଁଲେ ବୋଲେ ସିଓର ହେଇପାରମି। ବହୁତ ବହୁତ ଧନ୍ୟବାଦ। ତ ନେକ୍ସଟ କ୍ୱେଶ୍ଚନ୍ ପଚରେଇଛନ୍ ଅମରନାଥ ବଢ଼େଇ ବୋଲିକରି। ସେମାନେ ପଚରେଇଛନ୍ କି ଏନ୍ତା କେନ୍ସି ଆପ୍ ଅଛେ କେଁ, ଯେନ୍ଥିରେ କି ଆମେ ଅନ୍ୟ ଲୁକର୍ ବ୍ୟାଙ୍କ ଆକାଉଣ୍ଟର ବାଲାନ୍ସ ଚେକ୍ କରିପାରମା? ତ ଏନ୍ତା ଆପ୍ ହଉଛେ ଆମର୍ ପେନିୟର ବାୟ ବୋଲିକରି, ଯେନ୍ଥିରେ କି ଆପଣ ଆଧାର ଏନାବଲ୍ଡ ପେରେ, ମାନେ ଆଧାରର ଫିଙ୍ଗରପ୍ରିଣ୍ଟ ଦେଇକରି ସେଥିରେ ବାଲାନ୍ସ ଚେକ୍ କରିପାରବି। ତ ସେ ପେନିୟର ବାୟ ଆଇଡି ନେବାର୍ ଲାଗି ଯଦି ଚାହୁଁଛନ୍ ବୋଲେ, ସେଥିର ଲାଗି ମୁଇଁ ନେକ୍ସଟ ଭିଡିଓଟେ ବନେଇଦେମି। ଆଉ ସେଥିରେ ଆପଣଙ୍କର ବହୁତ ସୁବିଧା ଅଛି। ସେଥିରେ ମିନିମମ୍ ଆପଣ ଦିନେକେ 200ରୁ 300 ଟଙ୍କା ଘରେ ବସିଥିକିରି କମେଇ ପାରବେ। ଯଦି ସେଥିର ବାବଦରେ ଭିଡିଓ ଦରକାର ବୋଲେ ଆପଣ ତଲେ କମେଣ୍ଟ କରୁନ୍, ସେଥିର ବାବଦରେ ମୁଇଁ ଭିଡିଓ ଆନିଦେମି। ଆପଣମାନଙ୍କୁ ପୁରା ସହଜ ହେଇଯିବା, ଆପଣ କେନ୍ତା ପଇସା କମାବେ, ସବୁ ଆପଣମାନଙ୍କୁ ମୁଇଁ ଜଣେଇନେମି। ତାପରେ ନେକ୍ସଟ କ୍ୱେଶ୍ଚନ୍ ପଚରେଇଛନ୍ ଟେକ୍ନିକାଲ ଫ୍ୟାକ୍ଟ ବୋଲିକରି, ସେମାନେ ହଉଛନ୍ ବିଜେପୁରର, ଆଉ ସେମାନେ ପଚରେଇଛନ୍ କି ଏନ୍ତା କେନ୍ସି ମାଇକ୍ଟେ ବତ ଯେନ୍ଥିରେ କି ଆବାଜ ଭଲ୍ ଆସ୍ବା, କ୍ଲିୟର ଆସ୍ବା। ତ ଆପଣ ବୋୟା ମାଇକ୍ ନେଇଯାଉନ୍, ଯେନ୍ଥିର ମୂଲ୍ୟ ହଉଛେ 900 ଟଙ୍କା ଖଣ୍ଡେ ପଡ଼ିଯିବା, ଫ୍ଲିପକାର୍ଟରେ ଆପଣ ପାଇପାରବେ ବୋୟାର ମାଇକ୍। ସେ ମାଇକ୍ରେ ଆପଣଙ୍କର ପୁରା ଭଲସେ କ୍ଲିୟର ଆବାଜ ଆଇବା, ସେଥିର ତାର ବି ବହୁତ ବଡ଼ ଲମ୍ବଟା, ସେଟା ନେଇପାରବେ। ତାପରେ ନେକ୍ସଟ କ୍ୱେଶ୍ଚନ ପଚରେଇଛନ୍ ଅଶୋକ କୁମାର ବାଗ, ନିମାଇ ସାହୁ ଆର୍ ଗେମ୍ ଲଭର। ସେମାନେ ପଚରେଇଛନ୍ କି ଅଖାଡୁ ସମ୍ବଲପୁରୀର GF ଅଛେ କେଁ? ହେଲା? ନାଇଁ, ନାଇଁ, ହେଲା। ଅଖାଡୁ ସମ୍ବଲପୁରୀ କେନ୍ତା ୟୁଟ୍ୟୁବ୍ ମାନେ GF ବନେଇ ପାରବା କହ ତ? ସେଟା ଗୁଟେ ତ ୟୁଟ୍ୟୁବ୍ ଚ୍ୟାନେଲ୍ ଏ। ହଁ, ଯଦି ଆଉ ଗୁଟେ କେନ୍ସି ଟୁକେଲ୍ ୟୁଟ୍ୟୁବ୍ ଚ୍ୟାନେଲ୍ ପାଏବ ବୋଇଲେ କହେବ, ସେମାନଙ୍କର ଘରକେ ଟୁକେଲ୍ ଦେଖି ଯିମା, ଡାଇରେକ୍ଟ ଅଖାଡୁ ସମ୍ବଲପୁରୀ ସାଙ୍ଗେ ସେଟାକେ ବିହା କରେଇନେମା। ଆଉ ଯଦି ମୋର୍ GF ର କଥା କହୁଛ ବୋଇଲେ, ମୋର୍ GF ତ ଅଛନ୍ ସାଙ୍ଗ ମାନେ। GF ବୋଇଲେ କାଣା? ଗର୍ଲଫ୍ରେଣ୍ଡ, ସାଙ୍ଗ, ଟୁକେଲ୍ ସାଙ୍ଗ, ଟୁକେଲ୍ ସାଙ୍ଗ ମାନେ ବହୁତଟେ ଅଛନ୍, ପୁରା ଧୁରକୁଟ ଛାଡ଼ନୁ ଅଛନ୍। ତାପରେ ନେକ୍ସଟ କ୍ୱେଶ୍ଚନ ପଚରେଇଛନ୍ ପିଣ୍ଟୁ ଏଡିଟିଂ, ଯଦି ଆମେ ହ୍ୱାଟ୍ସଆପ୍ ଷ୍ଟାଟସ୍ ମାନେ ଛାଡ଼ଲୁ ବୋଇଲେ ସେଥିରେ ମନିଟାଇଜେସନ୍ ଅନ୍ ହେବା କେଁ ବା ସେଥିରୁ ପଇସା ଆସବା କେଁ ୟୁଟ୍ୟୁବ୍ ଚ୍ୟାନେଲ୍ରୁ? ତ ମୁଇଁ ଆପଣମାନଙ୍କୁ କହିଦେବାର୍ ଲାଗି ଚାହୁଁଛେ, ଯଦି ଆପଣ ହ୍ୱାଟ୍ସଆପ୍ ଷ୍ଟାଟସ୍ ଭିଡ଼ିଓ ଛାଡ଼ୁଛନ୍ ବୋଇଲେ ସେଥିରେ କାହାରିର୍ ମ୍ୟୁଜିକ୍ ଆଡ଼୍ ନି ଥିବାର୍ କଥା, ଅନ୍ୟ ଲୋକର୍ ମ୍ୟୁଜିକ୍ ଆଡ଼୍ ନି ଥିବାର୍ କଥା। ଯଦି ନିଜର୍ ମ୍ୟୁଜିକ୍, ନିଜର୍ ଭିଡ଼ିଓ, ନିଜର୍ କଥା ସବୁ ଏ ବୋଇଲେ ସିଓର ମନିଟାଇଜେସନ୍ ଅନ୍ ହେବା। ତ ନେକ୍ସଟ କ୍ୱେଶ୍ଚନ ପଚରେଇଛନ୍ ଲୁଟେରା ଗେମର ବୋଲିକରି, ଏ ହେ ବାବୁ। ତ ସେମାନେ ପଚରେଇଛନ୍ କି ତୁମର୍ ସିଲଭର ପ୍ଲେ ବଟନ୍ ଆସଲା ନ କେଁ? ତ ମୋର୍ ସିଲଭର ପ୍ଲେ ବଟନ୍ ନି ଆସବାର୍ ତେଲ୍, ସେଟା ଆପ୍ଲାଏ କରିଛେଁ, ଆଉ ପରଦିନ ଯାକ ସେଥିର ରିଜଲ୍ଟ ଆସିଯିବା, ସେଟା ଆସବା କି ନି ଆସେ, ସେଥିର କୋଡ଼ଟା ମୋର୍ ମେଲ୍ ନିକେ ଆସିଯିବା ବଲି ଲାଗୁଛି। ତ ନେକ୍ସଟ କ୍ୱେଶ୍ଚନ ପଚରେଇଛନ୍ ମିନକେତନ ଧରୁଆ। ସେମାନେ ଆକ୍ଚୁଆଲି ପଚରେଇ ନାଇଁ, ସେମାନେ ମତେ ଆଦେଶ ଦଉଛନ୍ ଯେ ଆପଣ ଲେଟେଷ୍ଟ ଜବ୍ ବାବଦରେ ଭିଡ଼ିଓ ଛାଡ଼ୁନ୍। ତ ଆପଣଙ୍କର ଆଦେଶ ସରାଖ ପରେ ଆଜ୍ଞା, ଲେଟେଷ୍ଟ ଜବ୍ ଭିଡ଼ିଓ ବାବଦରେ ବି ଛାଡ଼ମି। ବହୁତ ବହୁତ ଧନ୍ୟବାଦ ଆପଣଙ୍କର। ତ ଭିଡ଼ିଓଟା କେନ୍ତା ଲାଗଲା ଜରୁର ବତାବେ, ଆଉ ଯଦି ଏତ୍କି ବେଲ୍ ଯାକ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବାର୍ ତେଲ୍ ବୋଇଲେ ଇହାଦେ ହିଁ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଭିଡ଼ିଓକେ ଗୁଟେ ଲାଇକ୍ କରୁନ୍, ଆଉ ଭିଡ଼ିଓକେ ହ୍ୱାଟ୍ସଆପ୍ ଗ୍ରୁପ୍ରେ ବହୁତ ଭାବେ ସେୟାର କରୁନ୍। ବହୁତ ବହୁତ ଧନ୍ୟବାଦ ଆଜ୍ଞା ମାନେ, ନମସ୍କାର।